ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ମୋର୍ ମିନି ବ୍ଲଗ୍‌କେ ସ୍ୱାଗତ କରୁଛେଁ। ଇଟା ଆଜି ମର୍ଣ୍ଣିଂର ଭିଡିଓଟେ, ଯେନ୍ଟା କି ମୁଇଁ ଗୁଟେ ନୂଆ ପ୍ୟାଣ୍ଟଟେ କିନିଥିଲି, ବେଲେ ହେତି କିନି ବଡ଼ ହେଇଯାଉଥିଲା, ବେଲେ ମୁଇଁ ସିଲାବା ଲାଗି ଗୁଟେ ଅଙ୍କଲ ଦୁକାନକେ ଯାଇଥିଲି। ସେ ଅଙ୍କଲ କହିଲେ ମତେ କି ଅଧା ଘଣ୍ଟା ଲାଗ୍ବା ବୋଲିକରି। ତ ମୁଇଁ ତ ସକାଲୁ ବ୍ରଶ୍ କରିକି ଆସିଥିଲି, ତ ମତେ ଭୋକ୍ ବି ଲାଗୁଥିଲା ୟାର, ତ ଯେନ୍ତା ଲାଗି କିଛି ଖାଇବାର୍ ପଡ଼ବା ନା। ତ ମୁଇଁ ଗୁଟେ ଦୁକାନକେ ଗଲି, ଗୁଟେ ପିଜାଟେ ଅର୍ଡର ଦେଲି। ଦେଖ, ପିଜା ଭିତରେ ଢୁକେଇ ଦେଲି, ଆନିକି ଦେଲି। ପିଜା କେନ୍ତା ଦିଶୁଥିଲା ଦେଖ, ଲୁକ୍ ଦେ ଦେଖ, ଏତେ ଚିଜ୍ ଦେଇଥିଲା ଯେ କିନି ଦେଖିକି ତ ମୋର୍ ଲାହା ଥିପି ଗଲା ଭାଇ। ତମେ କେନ୍ତା ଲାଗ୍ବା କି ଜାନେ। ମୁଇଁ ତ ଆନି ଛାଡ଼ତି ନ ବଲଛ, ଆନିକିରି ହାପରି ହାପରି ପୁରା ଖାଇଦେଲି, ଜାନିଛ କିନି, ପୁରା ଏତେ ଭୋକ୍ ଲାଗୁଥିଲା ମତେ ସକାଲୁ ସକାଲୁ। ଆଉ ଏଇଟା ଦେଖ, ସକାଲୁ ମୁଇଁ ଆମେ ଡ୍ୟୁଟି ଯିବାର ଥିଲା, ଆଜି ତ 11 ବଜେ ଡ୍ୟୁଟି ଅଛି ଆମର, ତ ଆମକେ ଯିବାର ପଡ଼ଲା। ତ ମୁଇଁ ରେଡି ହଉଥିଲି, ଦେଖ, ବାହାରିକି ସବୁ ରେଡି ହଉଥିଲି। ତ ପିଲା ଗୁଟେ ଆସଲା, ଦେଖ ଏଇଟା, ଭେଲ୍ ୟୁଟ୍ୟୁବ୍, ଇନଷ୍ଟାଗ୍ରାମ, ଫେସବୁକ୍ ରେ ଆସ୍ମି ବୋଲିକିରି କିନି କ୍ୟାମେରା ସାମନେ କେନ୍ତା ଦେଖେଇ ହଉଛି, ଦେଖ ଏଇଟା। ଏତେ ମଲମଲିଆଟା ଇନା କହନ ୟାର। ଦେଖ, ପ୍ୟାଣ୍ଟ ବି ଆନଲି, ଏଇଟା ପ୍ୟାଣ୍ଟ ପୁରା ପିନ୍ଧି ରେଡି ହେଇଗଲି। ଇହାଦେ ଦେଖ, ଏଇଟା ଆମେ କମ୍ପାନୀକେ ପଲେଇ ଯାଇଥିଲୁ ଆଗରୁ, ଏମାନେ ପଛେ ଆସଲେ। ଏଇଟା ହିରୋ ଲେଖେ ତ ଏଣ୍ଟ୍ରି କରୁଛନ୍, କାଁ କରବ କହ? ଭିଆଇପି ଲୋକନ୍ ପଛେ ନାଇଁ ଆସବେ ଗାଁରୁ, ହେଥିର୍ ଲାଗି ପଛେ ଆଇଛନ୍। ଆର୍ ଯଦି ମୋର୍ ମିନି ବ୍ଲଗ୍ ଭଲ୍ ଲାଗୁଛେ ବୋଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବ। ଇନୁ ମୋର୍ ଭିଡିଓକେ ଶେଷ।